ଅଛନ୍। ଆଶା କରୁଛେଁ ଆପଣମାନେ ଭଲସେ ଥିବେ, ମୁଇଁ ବି ବହୁତ ଭଲସେ ଅଛେଁ। ଆଜିର ଗୁଟେ ଛୋଟିଆ ଭିଡିଓକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଯଦି ଭିଡିଓ ଭଲ୍ ଲାଗ୍ବା ବୋଲେ ଲାଇକ୍, ସେୟାର, କମେଣ୍ଟ ଆର୍ ସବସ୍କ୍ରାଇବ୍ କରବାକେ ନି ଭୁଲବେ। ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ତାହେଲେ ଯେ ମୁଇଁ ଯେକୌଣସି ଭିଡିଓ ଛାଡ଼ଲେ ଆପଣମାନଙ୍କର ପାଖକେ ପହଞ୍ଚି ପାରବା। ଯଦି ଭିଡିଓରେ ନୂଆ ଥିବେ ବୋଲେ ପ୍ଲିଜ୍ ସବସ୍କ୍ରାଇବ୍‌ଟେ କରିଦେବେ। ଆର୍ ଇଟା ଫ୍ରେଣ୍ଡ, ଇଟା ମୁଇଁ ଯାଉଥିଲି ଆମର୍ ଗାଁ, ଆମର୍ ଗାଁ ବୋଲେ ମୋର୍ ମା ଘର୍ ଗାଁ। ଦେଖୁନ୍, ଇଟା ଆମେ ତରଭାରୁ ପଲେଇ ଆସ୍ଲୁନ, ଆର୍ ଇଟା ତରଭା ଡେଗି ସାଇନୁ, ଆର୍ ଇଟା ହଉଛି ତରଭାର ବନ୍ଧ, ବଡ଼ ବନ୍ଧ ବୋଲସନ୍, ଆର୍ ଇଠାନେ ମନ୍ଦିର୍ ବି ଅଛି। ଦେଖୁନ୍, ଇଟା ଯାଉଛୁଁ ଆମେ, ଆର୍ ଭିଡିଓରେ କଣ୍ଟିନ୍ୟୁ ଥାଉନ୍। କାଁ କାଁ କରୁଛେଁ, କାଣା କାଣା ଯେ ଆପଣମାନଙ୍କର ସାଙ୍ଗେ ସବୁ ସେୟାର କରମି। ଆର୍ ମୋର୍ ଦିହ ଭଲ୍ ନି ଥାଇ ଫ୍ରେଣ୍ଡ, ହେଥିଲାଗି ମୁଇଁ ଭିଡିଓ ବି ନି ଛାଡୁଥାଇ। ଆରୁ କାଣା ଫ୍ରେଣ୍ଡ, ଏତେ ଦେହ ଖରାପ ହେଇଯାଉଛି କିନି, ହସ୍ପିଟାଲ ଯାଇ ଯାଇ ଅଥା ଖାଲି। ଦେଖୁନ୍, ଇଟା ଆଜ୍ଞା ଆନିକରି ବୈରାସରେ ବୋଲେ ବସ୍‌ରେ ଆସ୍ଲୁ ଆମେ ବୋଲେ ବୈରାସରେ ଛାଡ଼ିଦେଲେ, ଇଟା ମୋର୍ ଭାଇ ନେଇଯାଇଥିଲା। ଆରୁ ଆମେ ଇଟା ବାଇକ୍‌ରେ ଆସୁଛୁ। ଆଜ୍ଞାଙ୍କର ଇଲେକ୍ସନ୍ ଡ୍ୟୁଟି ଥିଲା ତ ହେଥିଲାଗି ଆଜ୍ଞା ପଲାଲେ। ଆଜ୍ଞା ନି ଆସି। ଭିଡିଓରେ କଣ୍ଟିନ୍ୟୁ ଥାଉନ୍। ଆରୁ ଫ୍ରେଣ୍ଡ, ଭିଡିଓ କଲେ ବି ମୋର୍ ମୋବାଇଲର କ୍ୟାମେରା କାଁ ହେଇଯାଇଛି, କ୍ଲିୟର ନି ଆସବାର୍, ହେଥିଲାଗି ଭିଡିଓ ବି ବନେଇ ନି ହେବାର୍। ଦେଖୁନ୍, ଇଟା ଆମେ ଘରକେ ପହଞ୍ଚି ଗଲାନ। ଆର୍ ଇଟା ଘରକେ ଆସ୍ଲି, ଆର୍ ଇଟା ଖାଇ ଖୁଆ କରି ଶୋଇଥିଲି। ଉଠଲା ପରେ ଇଟା ମୋର୍ ବହେନ୍ ନଲି ଖାଲି ଦେଇଥିଲା, ଗୁରୁ ବୋଲିକି ଇଟା ଖାଉଥିଲେ ସମସ୍ତେ। ଦେଖୁନ୍, ବହୁତ କେତେ ଷ୍ଟାର, କେତେ ନଲି ବୋଲିକି କହୁଥିଲା, ଗୁଗୁଲ ଆର୍ ସବୁ ହେଇଯାଇଥିଲା ବୋଲେ ବହୁତ ଖୁସି ହେଇଯାଇଥିଲା। ଦେଖୁନ୍, ଇଟା ଆମର୍ ଗୀତା, ବୋଲେ ମୋର୍ ତଲର୍‌ଟା ମୋର୍ ବହେନ୍, ଆର୍ ଇଟା ମୋର୍ ମା। ସମସ୍ତେ ଇଟା ବସିକରି ଖାଉଥିଲେ। ମୋର୍ ମା ସବୁ ଖାଇଦିଅ ଛୁଆମାନଙ୍କଟା ବୋଲିକରି କହୁଥିଲା। ଆଉ ତାର୍ ଦେହ ଟିକେ ବି ଖରାପ ହେଇଯାଇଥିଲା ବୋଲେ ଖାଲି ଖାଁସି ହଉଥିଲା ଯେ ଖାଁସୁଥିଲା ହେଟା। ଦେଖୁନ୍, ଗୁଗୁଲକେ ଖୁଏଇ ଦଉଛେ ଗୁଗୁଲି ହେଟା, ଆର୍ ହେଟା କିନି ମୋର୍ କାକା ଝି ସାନ୍‌ଟା ସବ୍ କରିନୁ, ସେ ଶୁଇ ପଡ଼ିଛି ତାଆଡ଼େ। ସେ ସବୁବେଲେ ଖାଲି ଆମର୍ ଠାନେ ରହେସି, ଆମର୍ ଠାନେ ଶୁଇସି, ହେଥିଲାଗି ଆସ୍ଲା ହେଟା ଶୁଇ ପଡ଼ିଛେ। ଦେଖୁନ୍, ଇଟା ମୋର୍ ବାଇ ପଛଆଡ଼େ ବସିଛେ। ବାଇ ବସନ୍ କି ଆଇ ବସନ୍, ଆମେ ତ ବାଇ ବସନ୍ ଆମର୍ ଆଡ଼େ, ତମର୍ ଆଡ଼େ କାଣା କହେସନ୍ ଯେ ମତେ କମେଣ୍ଟରେ କହେବ। ଅଧା ଲୋକ୍ ଆଇ ବି ବସନ୍। ଆସ୍ଲା ହେଟା ବସିଛେ ମୋର୍ ପଛଆଡ଼େ। ଦେଖୁନ୍, ଇଟା ସମସ୍ତେ ଗୀତା ମତେ ନି ଦେଖାତେ ଭିଡିଓରେ ବୋଲିକରି କହୁଥିଲା। ଆରୁ ଫ୍ରେଣ୍ଡ, ଖରାରେ ଆସିକରି ପୁରା ହାଲତ ଖରାପ, ବୋଲେ ବହୁତ ଟାଇମ୍ ଲେଟ୍ ହେଇଯାଇଥିଲା ନ, ପୁରା 1 ବଜେ ଆମେ ଘରକେ ଆସ୍ଲୁ। ବସ୍ ତ ମିଲୁନି ଥାଇ, କାଁ ହେଲା କି ଇଲେକ୍ସନ୍‌ର ଲାଗି ସବୁ ବସ୍ ରିଜର୍ଭ ହେଇଯାଇଛେ। କେତେ ଘଣ୍ଟେ 1.5 ଘଣ୍ଟା ପରେ ଗୁଟେ ବସ୍ ଆସୁଥିଲା, ହେଥିଲାଗି ବହୁତ ଲେଟ୍ ଏକା ହେଇଯାଇଥିଲା। ଆମେ ସକାଲୁ ବାହାରି କରି ଆସିଥିଲୁ ବି ଆର୍ ବହୁତ ଲେଟ୍ ହେଇଗଲା। ଖରାରେ ଆସିକରି କିନି ବହୁତ ଟିକେ କେନ୍ତା ଗୁଟେ ଫନି ଲାଗୁଥାଇ, ପୁରା ସେ ଝାଉଁ ମାରଲା ଟାଇପର୍ ଲାଗୁଥିଲା। ଦେଖୁନ୍, ଇଟା ସମସ୍ତେ ମଜା କରୁଛନ୍। ଆର୍ ଦେଖୁନ୍, ଇଟା ତ ଖାଇ ଖୁଆ ସାଇନି, ଆର୍ କିନି ଇଟା ମୋର୍ ସୁରମା ଘର ଆଡ଼େ ଆସିଥିଲି। ଆର୍ ଦୀପା ବି ଉଠିକରି ପଲେଇ ଆସିଥିଲା ନ, ଦେଖ, ଶୁଇଥିଲା ଯେ। ଆର୍ ଇଟା ଆସ୍ଲା ଆର୍ ଖାଉଛେ। ଆର୍ ହେଟା ମୋର୍ ଭାଇ ଚାଲି ନି ପାରେ ତାମାନେ। ଦେଖୁନ୍, ଇଟା ମୋର୍ ସୁରମା, ଆର୍ ଇଟା ବର୍ଷା ଖୁରି ହଉଛେ। ଆର୍ ଇଟା ହଉଛନ୍ ମୋର୍ ସାଙ୍ଗ ଘରେ, ମୋର୍ ଭାଉଜ ଘର୍ ତାକର୍ ବହେନ୍। ଆର୍ ଆମର୍ ଆଡ଼େ ବହୁତଟେ ବର୍ଷା ହଉଥିଲା ଫ୍ରେଣ୍ଡ। ଦେଖୁନ୍, ଇଟା ବର୍ଷା ହଉଥିଲା, ଏଇକିନି ମୋର୍ ଭାଇ ଆସ୍ଲା ଆର୍ ଗୁଗୁଲିକେ ଟିକେ ହେଟା ଭିଜେଇ ଦଉଥିଲା। ଦେଖୁନ୍ ଫ୍ରେଣ୍ଡ, ଇଟା ତ ବର୍ଷା ଛାଡ଼ିଗଲାନ ଆର୍ ଘୁରା ଗୁଟେ ଗୁଟେ ପଡୁଥିଲା। ଦେଖୁନ୍, କେନ୍ତା ବର୍ଷା ହେଇଛେ, ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ଦଉଛେ ଆମର୍ ସବୁଆଡ଼େ। ଇଟା ଫ୍ରେଣ୍ଡ, ବର୍ଷା ହଉଥିଲା ବୋଇଲେ କିନି ମୋର୍ ସୁରମା କେନେ ରାନ୍ଧ୍ମି, କେନେ ରାନ୍ଧ୍ମି ବୋଇଲେ, ଆର୍ ଇଟା କିନି ଚୁହ୍ଲାରେ ହେଲେ ରାନ୍ଧ୍ସି ସାଇଡ୍‌ରେ ବୋଇଲେ, ଆର୍ ଇଟା ନିଆଁ ଧରଉଥିଲେ। ୟା ସାଇଡ୍‌ରେ ପାନି ନି ପଡୁଥାଏ କିନି, ହେଥିଲାଗି ଛାତ୍ ଟିକେ ଲମ୍ବା କରି ପକା ହେଇଛେ ବୋଇଲେ କିନି ସାଇଡ୍‌ରେ ପାନି ପଡେ, ହେଥିଲାଗି ହେଟା ନିଆଁ ଧରୁଥିଲେ। ଆର୍ ସାଡ଼େ ମୋର୍ ଦଦା ହେଟା ଠିଆ ଉଠିଥିଲା। ଆରୁ ବର୍ଷା ହଉଥିଲା ଯେ ଫ୍ରେଣ୍ଡ, ଲାଇନ୍ ବି ପଲେଇଥିଲା, ହେଥିର୍ଲାଗି ବି ବାହାରେ ନିଆଁ ଧରଉଥିଲେ। ଆରୁ ଏତେ ଗରମ୍ ଲାଗୁଥିଲା, ଯେତେ ବର୍ଷା ହଉଥିଲେ ବି ବହୁତ ଗରମ୍ ଲାଗୁଥିଲା। ଇଟା ଫେର୍ ମୋର୍ ଦଦା ଭାଇ ଠିଆ ଉଠିଥିଲେ ଆର୍ କିନି ଭୋଟ୍‌ର କଥା କହୁଥିଲେ, କିଏ ଜିତବା, କିଏ କାହାକେ ଭୋଟ୍ ଦେବା, ସେଟା ମାନେ କହୁଥିଲେ। ତମେ ତ ବଡ଼ ଜ୍ଞାନୀ ବୋଲିକରି କହୁଥିଲା ମୋର୍ ଭାଇ। ଆର୍ କିନି ଯେ ହେଟା ମୋର୍ ସୁରମା ହସୁଥିଲେ। ସବୁ ଜାନିଛନ୍, ସବୁ ଆଡ଼ର୍ କଥା ଜାନିଛନ୍, ସବୁ ତମର୍ ଭାଇ ଦଦା ନି ଜାନଲେ ଆର୍ କିଏ ଜାନବା ବୋଲିକରି କହୁଥିଲେ ମୋର୍ ସୁରମା। ସେମାନେ ସବୁ ଆଡ଼ର୍ କଥା ଏକା କହୁଥିସନ୍। ଯେ ସମସ୍ତେ ପୁରା ବହୁତ ହସୁଥିସନ୍, ଏତେ ମଜା କରୁଥିବେ ଯେ କିନି ଖାଲି ହସୁଥିବ ନ ପାଖେ ଥିଲେ ତାକର୍। ଆର୍ ଦୁଇ ଜଣ ଝଗଡ଼ା ବି ଏତେ ଲାଗସନ୍ ଯେ କହେଲେ ନି ସରେନ। ଲାଗବେ ଯେନ୍ତା ତାକର୍ କେଚେର୍ କେଚେର୍ ସବୁ ମୋର୍ ସୁରମା ଖାଲି ହସୁଥିସନ୍ ନ ଶୁନି ଶୁନି କରି। ଦେଖୁନ୍, ଇଟା ଗାଈ ପଲେଇ ଆସ୍ଲା, ଆମର୍ ମାଧୁର୍ ଜିଆରଟା। ଏଇଟା ମନ୍ତ ଦାଦି କରି ବାନ୍ଧି ଦଉଛେ। ଆରୁ ଫେର୍ ଇଟା ମୁଇଁ ପଲେଇ ଆସ୍ଲିନ ଘରକେ, ଆରୁ ଫିର୍ ମୋର୍ ମା ରାନ୍ଧିଥିଲା ଭାତ୍ ଦାଲ୍, ଅଲରେଡ଼ି ରାନ୍ଧି ସାରିଥିଲାନ। ଆର୍ ଇଟା ମୁଇଁ ପୁଟଲ୍ ଆରୁ ଆଲୁ ଟିକେ ଭାଜି ଦଉଥିଲି। ବର୍ଷା କାଟି କୁଟା ଦେଇଥିଲା ଫେର୍, ତାପରେ ଏଇଟା ମୁଇଁ ଟିକେ ଭାଜି ଦଉଥିଲି। ମୋର୍ ମା ହେତେ ତେଲ୍ ହେବା କି ଆର୍ ନାଇଁ ବୋଲିକରି କହୁଥିଲା। ଦେଖୁନ୍, ଏଇଟା ମୁଇଁ ଭାଜି ଦଉଛେ ଆଲୁ ପୁଟଲ୍। ରହୁଛେଁ, ବାଏ ବାଏ ଫ୍ରେଣ୍ଡ, କାଲି ଦେଖା ହେମା ନୂଆ ଭିଡ଼ିଓରେ।